ଟେକ୍ନୋଲୋଜି ଯେନ୍ ହିସାବରେ ବଢ଼ଲାନ, ସେ ହିସାବରେ ଦିନୁ ଦିନକେ ମୋବାଇଲ କମ୍ପାନୀ ମାନେ ବି ଅପଗ୍ରେଡ୍ କଲେନ, ଆପଣମାନେ ଜାନିଛନ୍। ବୋଇଲେ ଆଗ ଯେନ୍ ଡିସପ୍ଲେ ନର୍ମାଲ ଥିଲା, ଏବେ କର୍ଭ ଡିସପ୍ଲେ କଲା। ତାପରେ ମଝିରେ କାଁ କଲା, କର୍ଭ ଡିସପ୍ଲେ ଟିକେ ଥୋଡ଼ା ରେଟ୍ ଅଧିକା ରଖିଥିଲା, ଯେନ୍ଟାକି କମ୍ ସେ କମ୍ ସାମସଙ୍ଗ ବନଉଥିଲା ଲାଖେ ଉପରକେ। ତାପରେ ଧୀରେ ଧୀରେ କରି ଅନ୍ୟ ବ୍ରାଣ୍ଡ ମାନେ 70,000 ତକ୍ ଆସଲେ, 50,000 ତକ୍ ଆସଲେ, 30,000, 25,000 ତକ୍ ଆସଲେ। ଏବେ ଯେନ୍ଟା ରିସେଣ୍ଟଲି ଆସିଛେ, ଯେନ୍ଟା ଆପଣମାନେ ଦେଖିଥିବେ G85 ମୋଟୋରୋଲାର, ଇତାର ଡିମାଣ୍ଡ ସଦାବେଳେ ରହେବା। ଆଜିର ଡେଟ୍ରେ ଆପଣ ଯଦି ଦେଖିବେ, 2024 ଅଗଷ୍ଟ, ହେଲା, ଅଗଷ୍ଟ ମାସର ଜଷ୍ଟ ଲଞ୍ଚ କରିଛେ 15-20 ଦିନ ଆଗରୁ ଇ ମଡେଲଟା, ଯେନ୍ଟାକି ଇତାର ଡିମାଣ୍ଡ ସଦାବେଳେ ଅଛେ। କାଏଁ ଲାଗି ଇଟା ବନେଇଛେ 18,000ର କର୍ଭ ବାଲା, ପ୍ଲସ୍ ଇନ୍ ଡିସପ୍ଲେ ଫିଙ୍ଗରପ୍ରିଣ୍ଟ ଦେଇ ଦେଇଛେ। ବୋଇଲେ ଇ ସବୁ ଯେନ୍ ଫିଚର ଦେଇଛେ, ଇ ଫିଚର ଲାଗି କଷ୍ଟମର ମାନକେ ବହୁତ ସୁବିଧା ହଉଛେ, କମ୍ ପଇସାରେ ଅଧିକା ଫିଚର୍ସ ଯେନ୍ଟାକି ପାଇଯାଉଛନ୍। ଯାହାଫଳରେ କି ଏନ୍ତା କିଛି ଆମର୍ ପାସ୍କେ ଭାଇମାନେ ଆସିଛନ୍ ଆଉ ବହୁତ ଦୂରରୁ ବି ଆସିଛନ୍। ବୋଇଲେ ସେମାନେ ଇ ମୋବାଇଲ ଲାଗି ମତେ ଇନକ୍ୱାରି ଆଗରୁ କରିଥିଲେ। ଯେନ୍ମାନେ ଦୂରୁ ଦୂରୁ ଆସୁଛନ୍ ତ ସଦାବେଳେ ଆମେ ଭିଡ଼ିଓରେ କହୁଛୁ, ଇନଷ୍ଟାଗ୍ରାମରେ ବି କହୁଛୁ ଯେ ଆପଣମାନେ ଫୋନ୍ କରିକି ଆସନ୍। ଏନ୍ତା ଭାଇମାନେ ଫୋନ୍ କରିକି ଆସିଥିଲେ। ଆଉ ଆପଣ ଡାଇରେକ୍ଟ ଶୁଣମା ସେମାନେ କେନୁ ଆସିଥିଲେ ଯେ। ଭାଇ, କେନୁ ଆସିଥିଲେ? ବମନିଆରୁ। ଏଟା କେନ ଅଛେ? ମୁରିବାଲ ପାଖେ। ମୁରିବାଲର କଣ୍ଟାବାଞ୍ଜି ଆଗେ, ହଁ, ନାଇଁ? କଣ୍ଟାବାଞ୍ଜିରୁ ପାଖେ। ଆର୍ ଗୁଟେ କଥା, ଇ ଭାଇ ଯେନ୍ ଦେଖୁଛ, ଇ ଭାଇ ଆକ୍ଚୁଆଲି ସଜେଷ୍ଟ କରିଛନ୍ ଆମକେ ଯେ ଶ୍ରୀ ଗଣେଶ ମୋବାଇଲକେ ଯାଉଁ ବୋଲିକିରି। କାଏଁ ଯେ ଗୁଟେ ମୁରିବାହାଲ ବୋଲେ ଅଲରେଡ଼ି ଦୁଇଟା ଷ୍ଟେସନ୍ ଦେଖିକିରି ଆଇଛନ୍, ନାଇଁ? ହେନେ ବି ବହୁତ ସାରା ମୋବାଇଲ ଦୁକାନ ଅଛେ, ହେନ୍ତା କିଛି ନାଇଁନ। ପ୍ରାଇସ୍ ବି କିଏ ଅଧିକା କିଏ କମ୍ ଲଗଉଥିବା, ସେଟା ଅନ୍ୟ ମ୍ୟାଟର ହେ। ବାକି ତାଙ୍କର ଗୁଟେ ସେ ଦେଖୁଛନ୍ ଶ୍ରୀ ଗଣେଶ ମୋବାଇଲରେ କେନ୍ତା ହଉଛେ, କାଣା ହଉଛେ, କେନ୍ତା ଭିଡ଼ିଓ ବନଉଛନ୍ ବୋଲିକିରି। ଭିଡ଼ିଓ ଦେଖିକି ଏକା। ବିଲକୁଲ, ବିଲକୁଲ। ଭିଡ଼ିଓ ଏକା ସେ ଦେଖିକିରି ଆଇଛନ୍। ଆର୍ ଆଗରୁ ଆମର ଗୁଟେ ରେଗୁଲାର ଭିଉଅର୍ସ ଇନଷ୍ଟାଗ୍ରାମର, ଇ ଭିଡ଼ିଓଟା ଯେନ୍ଟା ତ ୟୁଟ୍ୟୁବରେ ଯିବା, ଟିକେ ଲଙ୍ଗ କରୁଛୁ, ବୋଇଲେ ସେ ଭାଇମାନେ ହେତ୍କି ଦୂର ଆଇଛନ୍। ଆର୍ ଇଟା ବି ବେଷ୍ଟ ମୋବାଇଲ, ଯେନ୍ ମାନେ ବି ନଉଛନ୍, ଆମେ ସଜେଷ୍ଟ କରମୁ ନଉନ୍। ଆର୍ ବଢ଼ିଆ ବି ଅଛେ ଏଛେନ୍ 18,000 ରେଞ୍ଜରେ ଏକଦମ ବେଷ୍ଟ ମୋବାଇଲ ଅଛେ, ଯେନ୍ଟାକି ଆପଣଙ୍କର camera quality, display quality, plus କର୍ଭରେ, ପ୍ଲସ୍ ଯେତେ ବି ଲେଟେଷ୍ଟ ଟେକ୍ନୋଲୋଜି ଅଛେ, ସବୁ ବଢ଼ିଆ ଅଛେ, ନାଇଁ ଦାଦା? ହଁ ଦାଦା। ହାଁ? ସବୁ ଭଲ୍ ଲାଗଲା। ପ୍ରାଇସ୍ କେ ଦେଖିଲେ ସବୁ ଠିକ୍ ଅଛେ କି? ହଁ, ସବୁ ଭଲ୍ ଲାଗଲା। ସେଥିର୍ ଲାଗି। ତାର କମ୍ପେୟାରରେ ଅନ୍ୟ ମୋବାଇଲ ଯଦି ଟିକେ କମ୍ ପଡ଼ିଯିବା, ନାଇଁ? ହଁ। ତାର ଫିଚର ଯଦି ଦେଖମା ବୋଇଲେ। ହଁ, ସେଥିର୍ ଲାଗି ଏକା ଆମେ ଇଟା ଏକା ନେମା ବୋଲିକି ମୁଇଁ କଲ୍ କରିଥିଲି କାଲି ଏକା। ବେଲେ ନାଇଁ ମିଲି ପାରିଲେ ଆମେ କାଏଁ ଫିରି ହେମା ବୋଲିକି ମୁଇଁ କଲ୍ କରିଥିଲି। ଇତାର ଆକ୍ଚୁଆଲି କାଣା ହଉଛେ, ସର୍ଟେଜ ବହୁତ ହଉଛେ। ହଁ। ଇତାର ଷ୍ଟକ୍। ହଁ। ବୋଇଲେ ଆଗରୁ ଫୋନ୍ କଲେ, ହଁ, ଆଗରୁ ଫୋନ୍ କଲେ ବହୁତ ବଢ଼ିଆ ହେଲା। ବୋଇଲେ ଦାଦା ଆଜି ଇଟା ତ ନଉଛନ୍, ଆଉ ଆମର ତରଫରୁ ତାଙ୍କୁ ଗୋଟେ ବି ବେଷ୍ଟ ଗିଫ୍ଟ ଯେନ୍ଟା ହେଇପାରୁଛେ ଦଉଛନ୍।